ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆମେ ସମସ୍ତେ ବହୁତ ଭଲ୍ ଅଛୁ ମା ସମଲେଇ ଦୟାରୁ। ତ ଦାମିନୀ ସମ୍ବଲପୁରୀ ବ୍ଲଗରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଭିଡ଼ିଓ ଯଦି ଭଲ୍ ଲାଗୁଥିଲେ ଲାଇକ୍, ସେୟାର ବା ସବସ୍କ୍ରାଇବ୍ ନିହାତି କରିବେ। ଯେନ୍ମାନେ ନୂଆ ଥିବେ ମୋର୍ ଚ୍ୟାନେଲରେ, ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ ଆଉ ପୁରା ଭିଡ଼ିଓ ଦେଖିବେ, ଭିଡ଼ିଓକେ ସ୍କିପ୍ ନା କରିବେ, ଯେନ୍ଥିଲାଗି ଆପଣମାନଙ୍କୁ ଜାନିପାରବେ ପୁରା ଗୁଟା ଦିନରେ ଆଜି କାଣା କାଣା ସବୁ ହେଇଛେ ଯେ। ତ ଯେନ୍ ଥାନ କପଡ଼ା ଦେଇଥିଲି ମୁଇଁ, ମାନେ ସିଲାବାର୍ ଲାଗି ଯେନ୍ ଦେଇଥିଲି, ତ ସେ ଥାନ କପଡ଼ା ଆଜି ନେଇଯିମୁ ବୋଲି ଭାବୁଛୁ। ରବିବାର ଦିନ ଆକ୍ଚୁଆଲି ନେଇଯିବାର ଥିଲା, ବାକି କେନେ ଗୁଟେ ସେମାନେ ବୁଲି ଯାଇଥିଲେ ଯିଏ ସିଲାସନ୍, ତ ଆଜି ନେଇ ଆସବା ବୋଲି କହିଛନ୍, ତ ଆଜି ନେଇଯିମୁ। ତ ବର୍ଷା ବର୍ଷି ନାଇଁ ହେବା ବେଲେ ତ ନେଇଯିମୁ, ବର୍ଷା ହେଲେ ତ ନେଇ ନା ଯାଉ। ଆଉ ରନ୍ଧା ବଢ଼ା ସବୁ ଏହାନି ସାନଟା କରୁଛେ। ଆଉ ଆଜି ବୋଧେ କୁଲେର୍ ଶାଗ୍ ରାନ୍ଧବା, ଯେନ୍ଟା କି ବଡ଼ ନାନୀ ଘରେ ଦେଇ ପଠେଇଥିଲେ। ତ କେତେ ଦିନ ପରେ ଖରା ଟିକେ କରିଛେ ବେଲେ କନ୍ଥା ଗୁଟେ କାଞ୍ଚବାର ଥିଲା, ଯେନ୍ଟା କି ସେ ବାବୁ ଘରେ ଆସିଥିଲେ କିନି ବେଲେ ବାବୁ ମୁତି ନେଇଥିଲା ବେଲେ ନା କନ୍ଥାଟା ନା କାଞ୍ଚିଥାଇ ନ ଥୁଇ ନେଇଥିଲୁ। ଆର୍ ଭଲ୍ ନାଇଁ ଲାଗସି ହେନ୍ତା ଟିକେ ମାନେ ମୁତି ମୁତା ନେଇଥିଲେ, ତ ସେଥିର୍ଲାଗି ବୋଲିକିନା କାଚିମୁ କାଚିମୁ ବୋଲୁଥିଲୁ, ବର୍ଷା ତ ହଉଛେ, ଖରା ନା କରବାର୍, ସେଥିର୍ଲାଗି ନାଇଁ କାଚୁଥାଇ। ଆଜିକେ ଆମେ କାଚି ନେଇଛେଁ, ସେଟା ଶୁଖେଇ ନେଇଛେଁ, ଶୁଖବା ଗେଞ୍ଜି ଗେଞ୍ଜି। ଆର୍ ଇନ ସବୁ ସାର୍ଟ ପ୍ୟାଣ୍ଟ ଯେନ୍ଟା କଞ୍ଚା ହେଇଥିଲା, ଆର୍ ଥରେ ଥରେ ସେଟା ଭଲସେ ଚିପିକିନା ଶୁଖେଇ ନଉଛେଁ। ନାହେଲେ କାଣା ହେସି କି ମାନେ ପାଏନ୍ ଯଦି ଥିବା ବେଲେ ନା କପଡ଼ା ମାନେ ନା ଶୁଖିପାରେ, ଖାଲି ପାଏନ୍ ନିଜରି ଯାଏସି। ତ ଭଲସେ ଚିପି ନେଇଥିବେ ବେଲେ ଶୁଖି ଯାଉଛେ କପଡ଼ା। ତ ଏଇଟା ଖରା କରିଛେ ବେଲେ ସବୁକେ ଶୁଖେଇ ନେସି ବୋଇଲି, ଆଉ ଏଇଟା ଶୁଖେଇ ନେଇଛେ। ଆଉ ଇହାନି ତ ମାନେ କପଡ଼ାରେ କମ୍ଫି ନା ଦେଲେ ନା ସବୁ କପଡ଼ା ମାନେ ଟିକେ ଟିକେ ଉଦା ଓଲ୍ ଓଲ୍ ରହେଲେ ନା ଗନ୍ଧୁଛେ, ତ ସବୁ କପଡ଼ା ନ ଇହାନି କମ୍ଫି ଦଉଛୁ। ତ ଦେଖୁନ୍, ଏଇଟା ସବୁକେ ମୁଇଁ କାଚି କୁଚା କିନି ଏଇଟା ଶୁଖେଇ ନେଇଛେ। ଆଉ ଏଇଟା ପ୍ୟାଣ୍ଟ ଗୁଟେ ଥିଲା, ତ ହେନ୍ତେ ଶୁଖାମି କାଁ ବୋଲି ଭାବସି, ଫେର୍ ବୋଲସି କେତେ ପାଏନ୍ ଅଛେ, ଚିପି ନେସି, ଦେଖୁନ୍ କେତେ ପାଏନ୍ ବାହାରଲା ଯେ। ତ ସେଥିର୍ଲାଗି ବୋଲି କପଡ଼ା ସବୁକେ ଆର୍ ଥରେ ଥରେ ଚିପି କରି ଶୁଖାଲେ କାଣା ହଉଛେ କି ମାନେ ଓଲ୍ ମରି ଯାଉଛେ, ପୁରା ଶୁଖି ଯାଉଛେ କପଡ଼ା। ତ ଇନ ଦେଖୁନ୍, ଶୁଖେଇ ଶୁଖା ନେଲି, ପଲେଇ ଆଇଲି। ଆଉ ଏଇଟା ଦେଖୁନ୍, ସବୁଆଡ଼େ କପଡ଼ା ଶୁଖୁଛେ। ତ ଏଇଟା କନ୍ଥା ଶୁଖେଇଛେଁ, ଶୁଖଲାନ କି ନାଇଁ ଯେ କନ୍ଥାକେ ଟିକେ ଦେଖସି ବୋଲିକିନା ଏଇଟା ଆଉ ଥରେ ଏଟା ମୁଡ଼ି ଯାଏସି। ଏଇଟା ସକାଲୁ ମାନେ ଉଠଲି କିନି କନ୍ଥାଟା କାଚିକିନା ଶୁଖେଇ ନେଇଛେଁ ଆକ୍ଚୁଆଲି। ତ ଦେଖୁନ୍, ଏଇଟା ଟିକେ ଓଲ୍ ମାନେ ପାଏନ୍ ପୁନି ନିଜରି କରି ଟିକେ ଇଏ ହେଲାନ। ଆର୍ ଖରା ବି ହେତ୍କି ନାଇଁ କରବା, ମାନେ ଟିକେ ଟିକେ କରୁଛେ, ତ ସେଥିର୍ଲାଗି ବୋଲିକିନା। ଆଉ ଏଇଟା ବେଡସିଟ୍ ଏଇଟା କରିଥିସୁଁ ଯେ ପୁରା ଶୁଖି ଯାଇଛେ, କଞ୍ଚା ହେଇଥିଲା ଯେ। ଆଉ ଏଇଟା ଦେଖୁନ୍, ମାନେ ମୋର୍ ବୋହୁ, ମାନେ ଆମର୍ ଇ ପାଖର୍ ବଲ ତ ବୋହୁ ବୋଲମି, ତ ଏଇଟା କଡି ସେଟା ଆନି ଆସିଛନ୍ ଆଉ ଏଇଟା କରୁଛନ୍, କଡି ବନଉଛନ୍, କାଟୁଛନ୍। ଆଉ ଏଇଟାକେ ମାନେ ଏଡ଼େ ଏଡ଼େ କେନ୍ତା କରିଛ ବୋଇଲି ଯେ ଏଇଟା ଏଡ଼କି ଏଡ଼କି ଥିବା, ଏଇଟାକେ ପାନି ବୁତରେଇ ନେମି ଆଉ ସକାଲେ ଏଇଟାକେ ଇଏ କରମି, ଭାଜମି ବୋଲିକିନା। ତ ଏଇଟା ଦେଖୁନ୍ ବନଉଛନ୍, ତ ଏନ୍ତା ବନାସନ୍, ମୁଇଁ କେଭେ ନା ଜାନିଥାଇ, ଏଇଟା ଆଜ୍ ଦେଖୁଛେଁ। ଆମେ ତ କେଭେ ନା ବନଉ, ଆମେ ତ ଘିନିକି ଆନିକିନା ଖାଏସୁଁ। ତ ଏଇଟା ତାପନେ ବନେଇଛନ୍। ତାରପରେ ମୁଇଁ ପଲେଇ ଆସଲି ମୋର୍ ସବୁ କପଡ଼ା ଯେନ୍ ଆଘରୁ ଯେନ୍ଟା ଶୁଖିଥିଲା ସେଟା ମାନେ ସବୁ ଇଏ କରବାର୍ ଲାଗି। ତ ଦେଖୁନ୍, ଆଘରର କପଡ଼ା ଯାହା ବି ଶୁଖିଥିଲା ସବୁ ଚଉତି ନଉଛେଁ। ଆର୍ ଇହାନି ମାନେ ବର୍ଷା ମାସ ନା କପଡ଼ା ଝାରି ଝାରି କରି ଇଏ କରବା କଥା, କାଁ ହେଲେ ମାନେ ସାଁପ୍ କଟିଆ କେନ୍ଥୁ କାଣା ଖଜରିଆ ଖଜରି ରହିଯାଏସନ୍। ତ ସେଥିର୍ଲାଗି ବୋଲିକିନା ସବୁକେ ମୁଇଁ ଝାରି ନଉଛେଁ ଭଲସେ ପହଲା, ତାରପରେ ସବୁ କପଡ଼ାକେ ଚଉତି ନଉଛେଁ। ଇଟା ଭିଡ଼ିଓଟା ଟିକେ ଫାଷ୍ଟ କରିନେଇଛେଁ, ନାହେଲେ ବହୁତ ଲଙ୍ଗ୍ ହେଇଯାଇଥିଲା, ତ ସେଥିର୍ଲାଗି ବୋଲିକିନା। ତ ଦେଖୁନ୍, ସବୁକେ ଝାରି ଝୁରା ନେଇଛେଁ ଭଲସେ। ଆଉ ଯେନ୍ଟା ଆଇରନ୍ ଦେବାର୍ କଥା ଆଇରନ୍ ଦେଇନେମି, ଆଉ ଯେନ୍ଟା ମାନେ ଇଏ ଡେଲି ୟୁଜ୍ କଲାଟା ଅଲଗା ରଖିନେମି, ଆଉ ବାହାରକେ ଟିକେ ପିନ୍ଧିକିନା ଗଲା ବାଲାଟା ସବୁ ଆଇରନ୍ ଦେନେମି। ତ ମୋର୍ ଦେହେଁ ଏଇଟା ଝାରସି ବେଲେ ଚାଣ୍ଟି ଗୁଟେ ଇଏ ହେସି, ତ ଚାଣ୍ଟିକି ଏଇଟା ଅଲଗଉଥୁସି। ଏଇଟା ସବୁ କପଡ଼ାକେ ଇଏ କରିନେମି, ଚଉତି ଚଉତା କରି ଥୁଇନେମି। ଆଉ ଇଟା କେତେ ମାନେ ଗୁଟେ ହପ୍ତା ଲାଗିଛେ ଶୁଖବାର୍ ଲାଗି, ମାନେ ରଖିଥିଲୁ, ଶୁଖଉଥିଲୁ ଯେ ଶୁଖଉଥିଲୁ ନ, ଶୁଖି ନା ପାରୁଥାଇ। ମାନେ ଖରା କଲେ ତ ଶୁଖବା, ଖରା ତ ନା କରିଥାଏ, କେତେ ଦିନ ପରେ ଖରା ଇଏ ହେଇଛେ। ଆଉ ଏନ୍ତା ପାଏନ୍ ବର୍ଷୁଛେ ତ ଆମର୍ ଘର ଯାକର୍ ସବୁଆଡ଼େ ପାଏନ୍ ଗଲୁଛେ, କାଁ ହେଲେ ଜଏଣ୍ଟ ଛତ୍ କିନି ବେଲେ ପାଏନ୍ ନା କହୁନ ଯେନ୍ତା ଗଲୁଛେ ଯେ ଘରେ। ତ ଏଇଟା ଯେନ୍ଟା ପିନ୍ଧମି ସେଟା ଅଲଗା କରିନଉଛେଁ, ଆର୍ ଯେନ୍ଟା ମାନେ ଆଇରନ୍ ଦେମି ଅଲଗା ଇଏ କରି କରି ରଖିନଉଛେଁ। ତ ଦେଖୁନ୍, ସବୁକେ ଇଏ କରିନଉଛେଁ ଆଉ ରଖିନଉଛେଁ। ଆଉ ସବୁ ଇଏ କରିନେଲି, କପଡ଼ା କୁପଡ଼ି ଚଉତି ନେଲି। ତ ଆଜି କାଁ କାଣା ରନ୍ଧା ହେଇଛେ, ତ ଏଇଟା ଦେଖି ହେଇଛେ। ତ ଏଇଟା ଦେଖୁନ୍, ମାନେ ବେସାର୍ ଦେଇକିନା ଆଲୁ ଭଜା ହେଇଛେ। ଆଉ ଏନ ତରକାରୀ କାଣା ରାନ୍ଧିଛେ ଯେ, ଏଇଟା ମିଲ୍ ମେକର୍ ତରକାରୀ ରାନ୍ଧିଛେ, ଆଲୁ ମିଲ୍ ମେକର୍ ତରକାରୀ। ଆଉ ତାରପରେ ଏଇଟା କାଣା ଗୁଟେ ରାନ୍ଧିଛେ, ଶାଗ୍ ରାନ୍ଧିଛେ, ସେ କୁଲେର୍ ଶାଗ୍କେ ବେସାର୍ ଟିକେ ଦେଇକିନା, ଓଏଲ୍ ଦେଇକିନା ରାନ୍ଧିଛେ, ଭଲ୍ ଲାଗ୍ସି ଏଇଟା। ତ ସକାଲେ ଦେଖୁନ୍ ଚକେଲ୍ ଖାଇଛୁ, ଆର୍ ଆହୁରି ଏତେ ପିଠଉ ଏଇଟା ଅଗଲି ଯାଇଛେ, ତ ସେଟାକେ ରଖିନେଇଛନ୍ ବେଲହୁ ବେଲି ଇଏ କରବାର୍ ଲାଗି। ଆଉ ଏନ ଏଇଟା ଭାତ୍ ବି ହେଇ ସାରଲାନ, ତ ଭାତ୍କେ ବି ଛାନି କରି ରଖିନେଇଛନ୍। ଆଉ ଏଇଟା ତାପନେ ଏଇଟା ପଖାଲ୍ ଭାତ୍ ଖାଉଥସି ମୋର୍ ମା ସାଙ୍ଗେ, ମୋର୍ ମା ବି ପଖାଲ୍ ଭାତ୍ ଖାଇ ସାରଲାନ। ଆର୍ ଇଆଡ଼େ ଇ ଦୁହି ଲୋକ ଏଇଟା ଖାଉଛନ୍, ଆର୍ ସିଆଡ଼େ ଶୁଇଛନ୍। ତ ଦେଖୁନ୍ ବର୍ଷା କେତେଟେ, ଆଉ ଆଜି ନେଇଯିମୁ କପଡ଼ା ବୋଲୁଥିଲୁ, ଆଉ ବର୍ଷା କେତେ ହେଲାନ। ଠିକ୍ ଇହାନି ଯିମୁ ବୋଲି ଠିକ୍ ବାହାରିଛୁଁ, ତ ଇହାନି ବର୍ଷା ଫେର୍ ହେଲାନ, ଟିକେ ଟିକେ ବର୍ଷା ହଉଛେ ନୁହେଁ ଛାଡ଼ତା। ତ ବର୍ଷା ଛାଡ଼ଲେ ଯିମୁ। ଆଉ ହନୁ ଗୁଟେ ଇଟା କାଏଁ ସୋର୍ ଧରିଛନ୍ ଯେ ପୁରା 2 ଦିନେ 3 ଦିନେ, 2 ଦିନେ 3 ଦିନେ ପୁରା କଣ୍ଟିନ୍ୟୁ ଆସୁଛନ୍ ନ। ଆଉ ଆଏତେ ଖାଏତେ କିଛି କଥା ନାଇଁ, ମୁନଗା ଡାହି ମାନେ ସବୁ ପୁରା ଭାଙ୍ଗି ନଉଛନ୍, ତ ସେଥିର୍ଲାଗି ଖେଦବାର୍କେ ପଡୁଛେ। ତ ହେଟା ହେଥିର୍ଲାଗି ବୋଲି ସେ ଉପରକେ ଚଢ଼ିଛେ। ଆଉ ବର୍ଷା ଟିକେ ଟିକେ ଜଷ୍ଟ ଛାଡ଼ଲାନ, ଛାଡ଼ବା ବେଲେ ଯିମୁ, ନା ଛାଡ଼ଲେ ଆର୍ କେନ୍ତା ଯିମୁ? କେନ ଅଛେ ହେଲା? କାଣା ଖାଉଛନ୍ କା? ମୁନଗା ଗଛେ କାଣା ଖାଉଛନ୍ ଗୋ ମା? ମୁନଗା କେନ ଇହାନି ପାଏବା? ସେ ଗୁଲେର୍ ଧରିଛେ ବୋଲିକରି ହନୁମାନକେ ଫୁସଲେଇ ନେଇଛେ, ଦେଖୁଛ? ଫୁସଲି ଯାଉଛେ। ଝିପି ଝିପି ମେଘରେ ଚାଲିଗଲା ଆଗରେ ସୁକୁମାରୀ ଝିଅଟିଏ। ଏ ଉତରୁ, ଚାଲ୍ ବାହାରୁ ଯିମା, ବର୍ଷା ଛାଡ଼ିଛେ ବେଲେ। କାଣା ବେଇ, ମତେ ମାରୁଛୁ? ମାରବୁ ରେ, ମାର ତ। ତୋର ଶଁଖା ଚିପି ଦେମି। ଚାଲ୍, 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 ହେତ୍କି ହେନ ଉତ୍ପାତ ହ। କେନ୍ତା ମସ୍ତ ଲାଗେ। ଇହାନି ଏତେ ଜୋର୍ ବର୍ଷା ହଉଥିଲା, ମୁଇଁ ତ ଭାବୁଥିଲି ବର୍ଷା ନା ଛାଡ଼େନ ଆଜକା ବୋଲିକିନା। ଆଜକା ବି ମୋର୍ ଡ୍ରେସ୍ ନେଇ ଯିବାରଟା ଗଲା ବୋଲିକିନା। କାଲି ହେ ଡ୍ରେସ୍ ଦେଖବାର୍ ଲାଗି ମୋର୍ ବହୁତ ଇଟା, ମାନେ, ଆଉ ପେସେନ୍ସ ନାଇନ, ଦେଖମି କେନ୍ତା ହେଇଥିବା ମୋର୍ ଡ୍ରେସ୍। ଫେରି ଗୁଟେ ଅଛେ, ହେଟା ବନାବାର୍ ଲାଗି ଦେମି। ଆଉ ବ୍ଲାଉଜ୍ ଦୁଇଟା ଅଛେ, ଗୁଟେ ସମ୍ବଲପୁରୀ ବ୍ଲାଉଜ୍ ଆଉ ଗୁଟେ ସେ ଜିମ୍ମି ଜୁର ଶାଢ଼ୀ, ଯେନ୍ଟା କି ଟ୍ରେଣ୍ଡିଂ ନ ଚାଲୁ, ସରି, ଟ୍ରେଣ୍ଡିଂ ବୋଲଛେ, ଟ୍ରେଣ୍ଡିଂରେ ଚାଲୁଥିଲା ଯେନ୍, ହେ ଶାଢ଼ୀର ବ୍ଲାଉଜ୍ ଗୁଟେ ଅଛେ, ହେଟା ସିଲାବାର୍ ଲାଗି ଦେମି। ତ ସେଥିର୍ଲାଗି ବୋଲିକିନା ଇଟାକେ ନେବ, କେତେ ମନ ଧରା ଲାଗ୍ସି, କେତେ ମାନେ ଚାଲ୍ ରେ, ଚାଲ୍ ରେ ବୋଲି କେତେ କହେବୁ, କେତେ ମନ ଧରବୁ। ଚାଲ୍, ଯିବୁ ତ ଯିବୁ, ନାହେଲେ ଶୁଇଥା ହେନ। ଥା। ହଁ, ହନୁ ସାଙ୍ଗେ ତୋର୍ କାଣା ଥା? କାଏଁ ହେଲାଗି ହନୁ ହନୁ ହଉଛେ ଯେ ମୁଇଁ ଜାନିଛେଁ। ହେନ କି ନି, ହେ ଯେନ୍ ଆମର୍ ବାଉଣ୍ଡ୍ରି ଦିଆ ହେଇଛେ, ହେନ ଆକ୍ଚୁଆଲି ଜହ୍ନି ଫଲିଛେ, ପୁଚକି ଜହ୍ନି ଫଲିଛେ, ଜହ୍ନି ଫଲିଛେ, ତ ସେଟା ହନୁ ଖାଇ ନଉଛେ, ତ ସେଥିର୍ଲାଗି ବୋଲି ସେ ହନୁ ହନୁ ହଉଛେ ନ ହେତ୍କି ବେଲୁ ହେଲାନ। ମତେ ଆଜ୍ ଅମିଲତା ହେଇଯାଇଛେ, ଚକେଲ୍ ଖାଇ ନେଇଛେଁ କି ନି, ହେଥିଲାଗି। ହେଟା ବର୍ଷା ହେଇଛେ, ଯଦି ହେ ବାଇ ଚାନ୍ସ ଯଦି ହେ ବାଉଣ୍ଡ୍ରି ନୁ ଫିସିଲୁ ବେଲେ ନା, ଜୀବନ ଗଲା ବୋଲି ଆର୍ ବୁହା ନି ବାଚୁନ, ବୁଝଲୁ ତ? ଡାକମି କେଁ ମା କେବେ? ଜିମି ଆର୍ ଟେଲେଇ ନେମି ପୁରା। आज दिल शायराना शायराना लगता है क्यों? ଚାଲ୍, ଚାଲ୍। ମାନେ ଏନ୍ତା କେନ୍ତା ହେଇଯାଇଛେ ଦେଖ ତ। କଣ ହେଇଯାଇଛେ ତୋର? କେନ୍ତା ଫୁଲି ଯାଇଛେ। କିଏ ଗୁରା ଅଛେ ରେ ଆମର ଦୁକାନ? ମେକଅପ୍ ହେଇଛୁ ରେ। ଏ ମୁଇଁ ଶୁଇ କରି ଉଠିଛି, ହାନି ମେକଅପ୍ ହେଇଛି। ଶୋଇଲା ଟିକେ। ନିଗଲି, ନିଗଲି ମେକଅପ୍ ହେଇକରି ଶୋଇଛେ। ଆଚ୍ଛା, ମୋର୍ ହାତେ, ହାତେ ମେକଅପ୍ ହେଇଛେ। ମୋର୍ ହାତେ, ହାତେ ମେକଅପ୍ ହେଇଛେ। ଦେଖ, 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 ସେମ୍ ଅଛି। କିଏ ଗୁରା ଅଛେ କମେଣ୍ଟ କରବ ତ। କିଏ ଗୁରା ଅଛି? ଇ ମେକଅପ୍ ହେଇଛେ, ଲିପଷ୍ଟିକ୍ ଲଗେଇଛେ, କଜଲ ମାଖିଛେ, ଟିକଲି ମାଖିଛେ, ହେଥିଲାଗି ତ କହେବ ଆଉ କାଣା? ମୁଇଁ ତ ଜାନିଛେଁ। ମତେ ଥୋଡ଼େ ନ କହେବ। ଚାଲ୍, ଚାଲ୍, ଯିମା, ଚାଲ୍। ଚାଲ୍ ଲୋ ଯିମା। ଉଖାନ ଯାଉଛନ୍ କେଁ? ବର୍ଷା ପାଏନ୍ ପଡ଼ି ଯାଇଛେ। ମୁଡ୍ ମାନେ ଖୁଜଉଛେ କି ନି କହ, ଭିଜି ଗଲେ। ବର୍ଷା ଛାଡ଼ଲା ବେଲେ ଏଇଟା ତାପରେ ଫେର୍ ଯାଉଛୁ ତିନି ଲୋକ। ଆଉ ହାୱା ମାନେ ଗାଡ଼ି ଚଲୁଛେ, ହାୱା ଜୋରସେ ଦଉଛେ, ତ ସେଥିର୍ଲାଗି ମୋବାଇଲ୍ ହଲି ଯାଉଛେ, ବୋଇଲେ ସେଥିର୍ଲାଗି ମୁଇଁ ଦୁହି ହାତେ ମୋବାଇଲ୍କେ ଏଇଟା ଧରିକିନା ଟିକେ ଭିଡ଼ିଓ ବନଉଛେଁ। ଆଉ ଏଇଟା ତିନିଟା ଯାଉଛୁ ଆମେ ଏହାନେ ଆନବାର୍ ଲାଗି। ଆଉ ମୋର୍ ନା କାଣା ହଉଛେ ଯେ କ୍ୟାମେରାରେ କାଣା ଅଛେ ଯେ କି ମାନେ କାଣା କେନ୍ତା ସେଟିଂ କାଣା ହେଇଛେ ଯେ କିନି ମାନେ ଭିଡ଼ିଓ ବନାଲା ବେଲେ ନା ସେ ଗୁଟେ କାଁ ଚିହ୍ନା ଗୁଟେ ଦଉଛେ, ଲିପଷ୍ଟିକ୍ ଚିହ୍ନା କାଣା ଗୁଟେ, ସେଟା ମୋର୍ ମୁହେଁ ପଡ଼ି ଯାଉଛେ, ଇନ ସେନ ହେଇଯାଉଛେ। ତ ସେଥିର୍ଲାଗି ବୋଲିକିନା ଇଏ ହେଇଯାଉଛେ, ସେଟିଂ ଟିକେ କଲେ ଏକରେ ମତେ ତ କରି ନା ଆସେ କରି ବୋଲମି ସେଟିଂ ଟିକେ। ତ ଏଇଟା ଦେଖୁନ୍, ଏଇଟା ଆମର୍ ଗାଁ ରାସ୍ତା, ଆଉ ଦେଖୁନ୍ ପହ୍ଲା ବେଲେ ରୁଇ ସାର୍ ଦେଲେନ ସବୁ ଡୁଲି ମାନକେ। ତ ଏଇଟା ଦେଖୁଥିସି ମୁଇଁ, ତ ଏଇଟା ଦେଖୁନ୍ ଥାନ୍ କପଡ଼ା ନେଇ ପଲେଇ ଆସିଲେନ। ଇନ ଥାନ୍ କପଡ଼ା ମୁଇଁ ଟିକେ ଆଉ ଟିକେ ନେବାର୍ ଥିସି, ତ କେନ୍ଟା ନେମି ଏଇ ଭିତରୁ ଯେ ଚଏସ୍ କରୁଛେଁ, ଆଉ କେନ୍ଟା ଆନିଛେଁ ସେଟା ଆପଣଙ୍କୁ ଆଗକେ ଦେଖାମି। ତ ଏଇଟା ଗୁଟେ ଦେଖୁଥିସି, ହେତ୍କି ଭଲ୍ ନା ଲାଗେ। ତାର୍ ପରେ ଆହୁରି ଦେଖିଛେଁ ବୋଲ ତ, ହେନ ଆହୁରି ଦୁଇ ଚାରିଟା ଦେଖିଛେଁ, କେନ୍ଟା ଭଲ୍ ଲାଗ୍ବା କି କେନ୍ଟା କାଣା ବୋଲିକିନା। ବାକି ରେଟ୍ ନା କେତେଟେ ନଉଛନ୍ ଇନ। କହେସନ୍ କି ବାଲିଜୁରୀ ବଜାର୍ ଯେନ୍ ହେଟା, ହେଆଡ଼େ ଶସ୍ତା ବୋଲସନ୍, ଦିନେ ହାଡ଼କେ ଯିମୁ ବୋଲି ଭାବୁଛୁଁ, କେବେ ଯିମୁ ଯେ କିଏ ଜାନିଛେ। ତ ଏଟା ଦେଖୁନ୍, ତାର୍ ପାସେ ଯେନ୍ ନା ଅଛେ, ହାତ୍ ଯେନ୍ ଦେଇଛେ, ତାର୍ ସିଆଡ଼େ ଅଛେ, ତ ହେଟା ଗୁଟେ ଭଲ୍ ଲାଗୁଛେ। ତ କାଁ କରବ, ମାନେ କପଡ଼ା 980, 990 ଏନ୍ତା ମାନେ ନଉଛନ୍ ରେ ବା। କେତେ କପଡ଼ା ମାନେ ଫେର୍ ତାର୍ ମିଟରେକେ ହେତେ ଦବ, ଫେର୍ ତାର୍ ବ୍ୟାକ୍ ସାଇଡ଼୍ର କପଡ଼ା ନେବ ସାଦାଟା, ଫେରି ଅସ୍ତର୍ କପଡ଼ା ଫେର୍ ବନେଇ ବୋଲବ କେତେ ଇଏ। ତ ଏଇଟା ଦେଖୁନ୍, ଆଜି ବଜାର୍ ଯେନ୍ କିନି ବହୁତ ଭିଡ଼୍ ହେଇଛନ୍। ତ ଆମେ ବି ଭାବସୁଁ ଟିକେ ଆଇଛୁଁ ତ ବଜାର୍କେ ଟିକେ ବୁଲି ବୁଲା କିନା ପଲେଇ ଯିମା ବୋଲିକିନା। ତ ଏଇଟା ଦେଖୁନ୍, ବଜାର୍ ନ ମାନେ ସବୁ ଜିନିଷ୍ ଆଇଛେ, ବାକି ବହୁତ ଭିଡ଼୍ ହେଇଛନ୍ ବଜାରେ। ତ ଏଇଟା ଟିକେ ବୁଲୁଥିସୁଁ ବଜାର ଆମେ, କେନ୍ଟା କାଣା ନେମୁ ଭେଲ୍ ବୋଲିକିନା। ତ ବର୍ଷା ଛାଡ଼ିଛେ ବେଲେ ଇହାନି ଭିଡ଼ିଛନ୍, ସକାଲେ ତ ଯେନ୍ ହିସାବେ ବର୍ଷା ହଉଥିଲା। ଇଆଡ଼େ ହେଇଛେ କେନ୍ତି କିଏ ଜାନିଛେ, କହି ନି ପାରେ ମୁଇଁ। ଆମନ ତ ବହୁତ ବର୍ଷା ହେଇଛେ। ତ ଏଇଟା ଦେଖୁନ୍, ଭିତରକେ ଇଏ କରୁଛୁ, ଯାଉଛୁ କାଣା କାଣା ଆନମୁ କେଁ ବୋଲିକିନା। ଆଉ ଏନ୍ତା ମାନେ ବର୍ଷା ମାସେ ତ ବାହାରସି ତୁନ୍ ଶାଗ୍। ଫେର୍ ପୁରା କେତେ ରେଟ୍ ହେଇଛେ ରେ ବୁଆ ତୁନ୍ ଶାଗ୍, ମାନେ ନା କହନ ଯେନ୍ ରେଟ୍ ହେଇଛେ। ତ ଏଇଟା ଦୁଇ ଲୋକ କାଣା କାଣା ଘିନବେ ଯେ କଥାବାର୍ତ୍ତା ହଉଥିଲେ। ଆଉ ସମସ୍ତେ ପଚରାସନ୍, ଯାର୍ ସାଙ୍ଗେ ଯାଏସଁ ହେଟା କିଏ ଅନ୍, କିଏ ଅନ୍ ବୋଲିକିନା। ତ ସେଟା ମୁଇଁ ଆପଣଙ୍କୁ ନେକ୍ସଟ ଭିଡ଼ିଓରେ ବତାମି କିଏ ଅନ୍ ଯେ। ତ ଚାଲୁନ୍ ପହଲା ଯିମା, ଆଉ କାଣା କାଣା ଅଛି ଦେଖମା। ତ ଇନ ପହଲା ମୁଇଁ ଯେତେବେଲେ ମାନେ ଢୁକସି କିନି, ଇଟା ମାନେ ଆମେ ପଛ୍ ସାଇଡ଼୍ରୁ, ବଜାରର ପଛ୍ ସାଇଡ଼୍ରୁ ଢୁକିଥିସୁଁ, ତ ହେନ ପହଲା ଝୁରି ଥିସି। ତ ସେଟା କେତେ ଜୋର୍ରେ ସେଣ୍ଟ ହଉଥିସି, ମାନେ ଶୁଖୁଆ ଯେନ୍ଟା, ତ ସେଟା। ତ ତାର୍ ପରେ ଇଟା ଦେଖସୁଁ କାଣା ନେମୁ ବୋଲିକିନା। ତ ସବୁ ଜିନିଷ୍ ଆଇସିସି, ବାକି ଇନୁ ଆମେ ଇଟା ଟମାଟର୍ ଇଏ କରୁଥିସୁଁ, ଟମାଟର୍ ଆନସୁଁ, ଯେନ୍ଟା କି 6 କେଜି ଟମାଟର୍ ଆନିଛୁଁ। 6 କେଜି ଟମାଟର୍ ଏଥିର୍ ଲାଗି ଆନି ଯାଇଛୁଁ ଯେ କିନି ସେମାନେ ଅଧା ନେବେ ଆଉ ଆମେ ଅଧା ଇଏ କରମୁ, 3-3 କେଜି ବୋଲିକିନା। ଆଉ 30 ଟଙ୍କା ଲେଖା ପାଇଗଲୁ ବୋଇଲେ ସେଥିର୍ ଲାଗି ଆନି ଯାଇଛୁଁ। ତ ଏଇଟା ବାଛି ବୁଛା କିନା ଜୁଖଉଥିସନ୍, ତ ମୁଇଁ ବୋଇଲି କି ହେତ୍କିରେ କାଁ କର୍ମା ଯେ ନଉଛାଁ ବୋଲିକିନା। ତାପରେ ଏଇଟା ପଲେଇ ଆସିଛୁଁ ଟିକେ ମାନେ ନିଜର୍ ସାମାନ୍ ନେବାର୍ ଲାଗି ଏଇଟା ପଲେଇ ଆସିଛୁଁ, ଯେନ୍ଟା କି ଅତାବିରାରେ ଅଛେ ହୋଲସେଲିଂ ଦୁକାନ୍। ତ ତାର୍ପରେ ସେନୁ ଆସ୍ଲା ପରେ କାଣା କାଣା ଘିନିକିନା ଆସ୍ଲୁ। ତାପରେ ଏଇଟା ଖାଇବାର୍ ଲାଗି ପଲେଇ ଆସିଛୁଁ। ତ ଏଇଟା ଦେଖୁନ୍, ଅର୍ଡ଼ର୍ ଦେଇଛୁଁ। ତାପରେ ଖାଇବାର୍ଟା ଆମର୍ ପଲେଇ ଆସ୍ଲାନ ଇନ, ଚିକେନ୍ ଚାଉମିନ୍ ଆଉ ଚିକେନ୍ ପକୋଡ଼ା। ଆଉ ଶ୍ରାବଣ ମାସ୍ ଚାଲିଛେ ବେଲେ ଆମର୍ ସାନ୍ଟା ତ ନନଭେଜ୍ ନାଇଁ ଖାଏ, ତ ଏଇ ଦୁଇଟା ମୁଇଁ ଖାଏମି, ତାର୍ ଲାଗି ମଗା ହେଇଛେ ଦୋସା, ଆଉ ସେ ଦୁଇଟା ଦୋସା ଖାଏବେ, ଆଉ ମୁଇଁ ଏଇଟା ମାନେ ଚାଉମିନ୍ ଇଏ କର୍ମି। ଆଉ ଭିଡ଼ିଓଟା ଟିକେ ଉଲ୍ଟା ଟାଇପ୍ର ଇଏ କରିନେଇଛେ, ସୁଟ୍ କରିଛେ ଆମର୍ ସାନ୍ଟା ଏଇଟା, ତ ସେଥିର୍ଲାଗି ବେଲେ କାଇଁ ଇଏ ହେଇଯାଇଛେ। ତ ଖାଏସି ଯେ ବଢ଼ିଆ ଟେଷ୍ଟ ଥିସି। ପହଲା ଥର ଇନ୍କେ ଯାଇଥିସୁଁ ଯେ କିନି ହେତେ ଭଲ୍ ନା ବନଉଥାଇ, ବାକି ଇହାନି ଅଲଗାଟା ରଖିଛନ୍ କେଁ ଯେ ସେମାନେ ବହୁତ ବଢ଼ିଆ ବନଉଛନ୍, ତ ଭଲ୍ ଲାଗୁଥିଲା। ତ ଏଇନ ଖାଇ ସାରିଲା ପରେ ତାର୍ପରେ ମାନେ ସେମାନେ ପଚରଉଥିସନ୍ କି ଏତ୍କି ଖାଏବ କାଁ ତମେ ଏକ୍ଲା ବୋଲିକିନା, ନନଭେଜ୍ ଖାଏବ ସେ ନା କନ୍ କେଁ ବୋଲିକିନା ହେନ୍ତା କହୁଥିସନ୍। ତ ହେଟା ଆମେ କହେସୁଁ କି ଇଟା ଦୁଇଟା ମଗେଇ ତ ଦେଇଛେଁ, ସେ ନାଇଁ ଖାଏ ବେଲେ ମୁଇଁ ଖାଏମି ବୋଲିକିନା। ଆଉ ତାର୍ ଲାଗି ଇନ ଦୋସା ମଗା ହେଇଛେ, ତ ସେ ଦୋସା ଖାଉଛେ। ବାକି ଦୋସାର ବି ଟେଷ୍ଟ ବଢ଼ିଆ ଥିସି। ମୁଇଁ ତ ନା ଖାଏ, ସେ କହୁଥିଲା। ବାକି ଇନ ମୁଇଁ ମୋର୍ ଚାଉମିନ୍ରଟା କହିପାରମି, ବହୁତ ବଢ଼ିଆ ଲାଗୁଥିଲା। ତ ଇନ ଖାଇକିନା ତାର୍ପରେ ଆମେ ଯିମୁ। ଆଉ ଭିଡ଼ିଓଟା ବେଶୀ ଲଙ୍ଗ୍ ହେଇଯିବା ବୋଲିକିନା ନା ମୁଇଁ ବେଶୀ ମାନେ ସବୁଟା ନା ଟିକେ ଟିକେ ଜଷ୍ଟ ଇଏ କରିଛେଁ, ତ ଆପଣମାନେ ଟିକେ ଇଏ କରବେ। ଆଉ କେନ୍ ଡ୍ରେସ୍ ଆନିଛେଁ, କାଣା ଆନିଛେଁ, ମୁଇଁ ସେଟା ଆପଣମାନଙ୍କୁ ନେକ୍ସଟ ଭିଡ଼ିଓରେ ଦେଖାମି। ଇ ଭିଡ଼ିଓରେ ଦେଖାଲେ ବହୁତ ଲଙ୍ଗ୍ ହେଇଯିବା, ତ ସେଥିର୍ଲାଗି ଇ ଭିଡ଼ିଓରେ ମୁଇଁ ନାଇଁ ଦେଖେଇ ପାରେ। ତ ଖାଇସାରିଲା ପରେ ହେନୁ ତାପରେ ଏଇଟା ପଲେଇ ଆସ୍ଲୁନ ଘରକେ। ଆଉ ଏଇଟା ଦେଖୁନ୍, ଯେନ୍ ଯାଇଥିଲୁ ଯେନ୍ ହୋଲସେଲିଂର ସେ ଦୁକାନ୍କେ ସାମାନ୍ ନେବାର୍ ଲାଗି, ତ ହେଟା ମୁଇଁ ଦେଖଉଛେଁ କାଣା କାଣା ଆନିଛୁଁ ଯେ। ତ ସରଫ ଏଇଟା ଦେଖୁନ୍, ଛୋଟ୍ ସରଫ ମାନେ ଅଧା କେଜି ଏଇଟା ଦୁଇ ପକେଟ୍, ଆଉ ସାବୁନ୍ ଯେନ୍ଟା କି 30 ଟଙ୍କା ସାବୁନ୍ କି 20 ଟଙ୍କା ଏଇଟା ଦେଇଛୁ, ଚାରିଟା ଆନିଛୁଁ। ଆଉ ବାକି କେଚକିଆ ସରଫ ଆନିଛୁଁ ତିନ୍ ପକେଟ୍। କାଣା କାଣା ଆନିଛୁଁ ଯେ ମୁଇଁ ପୁରା ଆପଣଙ୍କୁ ସବୁ ଦେଖାମି ଇହାନି। ତ ଏଇଟା ଦେଖୁନ୍, କେଚକିଆ ସରଫ ଆନିଛୁଁ ତିନ୍ ପକେଟ୍, ଆଉ ମାନେ ଅଧା କେଜି ଏଇଟା ଦୁଇ ପକେଟ୍ ଆନିଛୁଁ, ସାବୁନ୍ ଚାରିଟା ଆନିଛୁଁ, ଆଉ କମ୍ଫି ଦୁଇଟା। ଇହାନି ବର୍ଷା ମାସ୍ ଲାଗି କମ୍ଫି ନିହାତି ଜରୁରୀ ଏ, କାଏଁ ହେଲେ କପଡ଼ା ମାନେ ଗନ୍ଧୁଛେ, ନା ହେଲେ ସେଣ୍ଟ ଆସୁଛେ ଟିକେ ଉଦା ହେଇଗଲେ, ତ ସେଥିର୍ଲାଗି ବୋଲିକିନା। ତ ଏଇଟା ଦେଖୁନ୍, ତାପରେ ଏଇଟା ଟୋଷ୍ଟ ଅନା ହେଇଛେ, ବିସ୍କିଟ୍ ଅନା ହେଇଛେ, ମିକ୍ସଚର୍ ଅନା ହେଇଛେ, ସେଉ ଅନା ହେଇଛେ, ଯେନ୍ଟା କି ଇ ସବୁ ନା ମାନେ ମୋର୍ ଫେଭରେଟ୍ ଜିନିଷ୍ ମୁଇଁ ଆନିଛେଁ। ଏଇଟା ମୁଇଁ ଆନିଛେଁ ଆକ୍ଚୁଆଲି, ସତ୍ କହେବାର୍ ଗଲେ ମୋର୍ ଲାଗି। ମତେ ଇ ଜିନିଷ୍ ବହୁତ୍ ପସନ୍ଦ ଲାଗ୍ସି। ଆଉ ତାର୍ ପରେ ଏଇଟା ଦେଖୁନ୍, ଆମର୍ ଯେନ୍ ବିଲେଇ ଅଛେ, ତାର୍ ଲାଗି ଝୁରି ଆନି ଦେଇଥିସୁଁ। ତ ଗଲା ବେଲେ ମୁଇଁ ତାହାକେ କହେସି କି ଯାଉଛେଁ, କାଣା ଆନିଦେମି, ଝୁରି ଆନିଦେମି କେଁ ବୋଲୁଥିସି ଯେ ସେ ଆଁ ହାଁ କରି ଗଗେଇଥିସି। ତ ଏଇଟା ତାକେ ଝୁରି ଆନି ଦେଇଥିସି 100 ଟଙ୍କା। ତ ସେ ଝୁରିଟା ଦେଖଉଥିସି, ତ ସେ ଏଇଟା ଧରୁଥିସି ସେ ଝୁରିକେ, ତ ସେ ଝୁରି ସାଙ୍ଗେ ଖେଲୁଥିସି। ତାପରେ ଏଇଟା ଦେଖୁନ୍, ଆଲୁ ଆନିଛୁଁ ଇନ 5 କେଜି ଆଲୁ। ଆଉ ଟମାଟର୍ ଦେଖୁନ୍, 3-3 କେଜି ଅଲଗା ଅଲଗା ଆନିଛୁଁ। ଆଉ ତାପରେ ଏଇଟା କଡି ଅନା ହେଇଛେ, ଝୁଲେର୍ ଅନା ହେଇଛେ। ଆଉ ତାର୍ ପରେ ମିର୍ଚା ଆନିଛୁଁ, ଆଉ ଇନ ଲେସୁନ୍, ସୁର୍ଷୋ କାଣା କାଣା ଅନା ହେଇଛେ।